ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ଚାଲୁନ୍, ବହୁତ ଦିନ ହେଇଗଲା, ନୂଆଖାଇ ତ ସରିଗଲାନ, ବାକି ନୂଆଖାଇର ବ୍ଲଗ୍ ନାଇଁ ଆସିଥେ, ତ ନୂଆଖାଇର ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଇହାଦେ ଟାଇମ୍ ହେଇଗଲାନ ସକାଲର୍ 8 ବାଜିଗଲାନ। 8 ବଜେ ତକ୍, ନାନୀ ତ 4 ବଜେନୁ ଉଠିକରି ସବୁ ଜିନିଷ୍ କରିଥିଲେନ, ବାକି ମୁଇଁ 7, 7:30କେ ଉଠଲି। ଆଉ ଇଟା ଉଠି ଉଠା କରି ସବୁ ଜିନିଷ୍ ଇଟା ଅଧା ଅଧା ସବୁ କରିଦେଇଥିଲିନ। ତାପରେ ଇନ ଗୁଟେ ଜାଗାରେ ମୁଇଁ ବସିକରି ରନ୍ଧା ରନ୍ଧି କରୁଛେଁ। ଆଉ ଯେନ୍ତା କି ଆପଣମାନଙ୍କୁ ଆଗର୍ ବ୍ଲଗ୍ରେ କହେଲି କି ଆମେ ନାଇଁ ଆସୁଁ ବି ବୋଲୁଥିଲୁ, ଆଉ ହଠାତ୍ ଏଟା ପ୍ରୋଗ୍ରାମ୍ ହେଲା କି ଚାଲ ଯିମା ଯେନ୍ତା କଲେ ହେଲା ବୋଲିକରି, ତ ହେଟା ଆସ୍ଲୁ। ଆଉ ମୁଇଁ ଆପଣମାନଙ୍କୁ ଆକ୍ଚୁଆଲି ଶାଢ଼ୀଟାର ବି ଭିଡ଼ିଓ କରିଥିଲି, ଶାଢ଼ୀ ବି ଦେଖାମି ବୋଲିକରି, ବାକି କିଛି ନାଇଁ ହେଲା, ମାନେ ସେଟା ପିନ୍ଧି ବି ଦେଲି, କିନ୍ତୁ ଭିଡ଼ିଓଟା ନାଇଁ ଆସି ପାରଲା, ତ ସେଥିର୍ ଲାଗି ସରି। ଆଉ ଚାଲୁନ୍, ଆଜିର୍ ବ୍ଲଗ୍ଟା ତ ବହୁତ ସାରା ଏନ୍ଜୟ କରବେ। ଆଉ ସମସ୍ତଙ୍କୁ ନୂଆଖାଇର ବହୁତ ବହୁତ, ନୂଆଖାଇ ତ ବାସି ତେଆସି ହେଇଗଲାନ, ଛାଡ଼ଖାଇ ବି ସରିଗଲାନ, ବାକି ବ୍ଲଗ୍ଟା ଆପଣମାନେ ଦେଖିବେ ଆଉ ବହୁତ ଏନ୍ଜୟ କରବେ, ମୁଇଁ ଆଶା କରମି। ଆଉ ଦେଖୁନ୍, ଇହାଦେ ମାନେ ସବୁ ଜିନିଷ୍ ରେଡ଼ି ହେଇଗଲାନ, ତରକାରୀ ମାନେ ଖାଲି କଷା ହେଇକରି ରଖା ହେବା। ଆଉ ଚୁଲ୍ହି, ନାନୀ ତ କହୁଥିଲେ ଗ୍ୟାସ୍ରେ ବନେଇ ଦଉଁ, ସବୁ ଜଲ୍ଦି ହେଇଯିବା ବୋଲିକରି, ବାକି ମୁଇଁ କହେଲି କି ଚୁଲ୍ହିର ଖାନା ଆମକୁ ନାଇଁ ମିଲବାର୍ ବେଶୀ, ତ ସେଥିର୍ଲାଗି ଆମେ ଚୁଲ୍ହିରେ ବନଉ ବୋଲିକରି। ତ ସବୁ ଜିନିଷ୍ ଚୁଲ୍ହିରେ ଏଇଟା ଅଲଗା ଅଲଗା ସବୁ କଷିକରି ଏଇଟା ଗୁଟେ ମିକ୍ସ ତରକାରୀ ହଉଛେ, ଯେନ୍ତିକି ବେଶୀ କିଛି ନାଇଁ, ଝୁଲେର୍, ଆଲୁ, କଖାରୁ, ଏଇ ସବୁ ଜିନିଷ୍ ପଡ଼ିଛେ। ଆଉ ତାପରେ କାର୍ କାର୍ ଘରେ କାଣା କାଣା ଆଇଟମ୍ ବନେଇଛନ୍ ଯେ ନିହାତି ବତାବେ। ଆଉ ଆପଣମାନେ କିନି ଆଜିର୍ ଭିଡ଼ିଓରେ କିନି, ବହୁତ ମାନେ ମୁଇଁ ବହୁତ ଲକି ଆଏ ଯେ ଦୁଇଟା ଜିନିଷ୍ ମତେ ସାଙ୍ଗେ ମିଲଲା। ତ ଆପଣମାନେ ମା ଘରଟା ବି ଦେଖିବେ ଆଉ ଶାଶ୍ ଘରଟା ବି ଦେଖିବେ। ବୋଇଲେ ଇନୁ ହଜବେଣ୍ଡ କହିଲେ କି ଜବ୍ ତକ୍ ଆମିଲ୍ ନା ବନାବ, ତବ୍ ତକ୍ ମଜା ନାନ ଏଇଟା ନୂଆଖାଇର ବୋଲିକରି। ଇହାଦେ ଦୁହି ଜାଗାନ ମିଶିକରି ରନ୍ଧା ହଉଛେ। ଆଉ ନାନୀ ତ ବଡ଼ ଭାଗି କାମ୍ କରିଦେଇଥିଲେନ ଅଲରେଡ଼ି, ତ ଇହାଦେ ପଛେ ପଛେ ଏଇଟା ବନାବନି ହେଇକରି ରଖି ଦଉଛେଁ। ଆଉ କାଣା ଆଇଟମ୍ ବହୁତ ସାରା ହେଇଯାଇଛେ ଆମର୍ ବି, ଭାତ୍, ତାର୍ ସାଙ୍ଗେ ଦେଲ୍, ଆଉ ସମସ୍ତଙ୍କର ଆଜି ହେସି, ବହୁତ ବଢ଼ିଆ ଯେନ୍ ମାନେ ବି ଏଇଟା କରସନ୍। ଆଉ ଆମିଲ୍ ଦେଖୁନ୍, ଏଇଟା ରେଡ଼ିମେଡ଼୍ ଆମିଲ୍ ମୁଇଁ ବନେଇଛେଁ। ହଜବେଣ୍ଡ କହିଲେ ଜବ୍ ତକ୍ ତାର୍ ମାନେ ଆମିଲ୍ ନାଇଁ ହେବା, ତବ୍ ତକ୍ ପୂଜାର ମଜା ନାନ ବୋଲିକରି। ତ ସାଙ୍ଗେ ସାଙ୍ଗେ ଏଇଟା ଆମେ ଆମିଲ୍ ବନାଲୁ। ଆଉ ଏଇଟା ସବୁ ତରକାରୀ, ଏଇଟା ସବୁ ଜିନିଷ୍ ପୁରା ରେଡ଼ି ହେଇଗଲାନ। ଶାଗ୍ ବି ଆମେ ଦୁଇଟା ବନେଇଛୁଁ। ନର୍ମାଲି ଦୁଇ ତିନିଟା ଶାଗ୍ ଘରେ ହିଁ ବାହାରି ଯାଏସି। ବୋଇଲେ ମାଖନ୍ ଶାଗ୍ ଗୁଟେ, ଛତି, ତାପରେ ଇଟା କାଣା ବୋଲି ଦେଖୁଥିଲି, ଇଟା ଆକ୍ଚୁଆଲି ତେଲ୍ ଏ। କଲାନ? ଭୁକେ ଟେନଗା ହେଇଗଲେନ ସେ, ଟାଇମଟା ହେଇଗଲାନ। ତୁନ୍ ଖାଇବ? ହଉ। କାଣା କହୁଛନ୍? ନୂଆଖାଇ। ଶ୍ରୁତି। ଟାଟା କର ତ ଶ୍ରୁତି। ବାହାଘର ଦେଖୁନ୍, ଇଟା କେନ୍ତା ହେଇଥିଲା। ଏଟାକେ ପୁରା ଜଲାଜୁଲି କେଲକା ଝାରିଛେଁ, ବାକି ଯେହେତୁ ଏତେ ଦୂରୁ ଲମ୍ବା ସଫର କରି କରି ଆସ୍ଲି, ଆଉ ହିମ୍ମତ ନାଇଁ ଜୁଟଲାନ ଏଇଟା ସାଫ୍ କରବାର୍ ଲାଗି। ଆଜ୍ ରାତି ଟିକେ ଖାଲି ଧୁଇଦେମି ବୋଲି ଭାବିଛେଁ। ଦେଖୁନ୍, ଏଇଟା ପୁରା ଇଏ ହେଇଗଲାନ, ପୁରା ଡଷ୍ଟ ହେଇଯାଇଛି ଏଇଟା, ମାନେ ସବୁ ଟେବୁଲ୍ ଟୁବୁଲାରେ ବି ସବୁ ଡଷ୍ଟ ଲାଗିଥିଲା। ଆଉ ଏଇଟା ଓର୍ ଆନଲା ବାକସ୍ ଫାକସ୍, ଏଇଟା ମାନେ ଦେଖୁନ୍ ପୁରା ଏଇଟା ସବୁ ଝାରିଛେଁ। ଫ୍ରିଜଟା ନାଇଁ ଚାଲୁଥି, ଫିର୍ ଚାଲଲାନ, ଲାଇଟ୍ଟା ଜଲଲା। ଫ୍ରିଜଟା ବି ଅବସ୍ଥା ହେଇକରି, ମାନେ 7 ମାସ୍ 8 ମାସ୍ଟେ ଯଦି ଘରକେ ନାଇଁ ଆସବେ, ଘରର ଅବସ୍ଥା ମାନେ ଏନ୍ତା ହେଇଯାଉଛି। କାଣା କରବେ କହୁନ୍? ଆର୍ ଟାଟି ବି ଏଇଟା ଥିଲା ବହୁତ ସାରା। ଆଉ ଏନୁ ଦେଖୁନ୍, ଆଜକା ନୂଆଖାଇ ବେଲେ ଖରା ଛେଁ ଖରା ଛେଁ ଲାଗି ରହିଛି, ପୁରା ଜଙ୍ଗଲ ହେଇଗଲା। ଆମର୍ ପୂଜା ହେଇଗଲାନ ଷ୍ଟାର୍ଟ, ଆଉ ନାନୀ ପୂଜା କରୁଛନ୍। ତ ପୂଜା ପୂଜି କରି ସାରଲେ ସଭି ଖାଏମୁ। ଆଉ ଆଜିଟା କାଣା ହେଲା କି ଆମେ ବୁଲି ବୁଲା ଗଲୁ କାଲ୍, ରାତି ଲେଟ୍ରେ ଆସ୍ଲୁ, ବେଲେ ସକାଲେ ପୁରା ପ୍ରଫେସନାଲି ଭିଡ଼ିଓ ବନେଇ ନାଇଁ ହେଲା, ବେଲେ ସେଥିର୍ଲାଗି ମାଫ୍ କରବେ ଆପଣମାନେ। ମାନେ ଫ୍ୟାମିଲିକେ ବେଶୀ ମାନେ ଇଟା ଭିଡ଼ିଓକେ ଏତେ ଧ୍ୟାନ ନାଇଁ ଦେଇନ, ଆଉ ଆମେ ଟାଇମ୍ ବହୁତ କମ୍ ଥିଲା ଆଉ ଆସ୍ଲୁ ବେଲେ ସେଥିର୍ଲାଗି ବି ଗୁଟେ ଏଇଟା ହେଇଯାଏସି ମାନେ। ହଁ, ଆଉ ନାଇଁ ମିଲେ, ଆଉ ନାଇଁ ମିଲେ, ନାଇଁ ମିଲେ। ଦେଖ କେ ଭୁଖା ଭଲିଆ ହଉଛନ୍ ଖାଇବାର୍ ଲାଗି ଯେ। ଏକ୍ଚୁଆଲି କାଣା ହେସି, ନୂଆଖାଇ ଦିନ ହଜବେଣ୍ଡ କହୁଥିଲେ ସକାଲୁ କାଣା ପକୁଡ଼ି ପୁକୁଡ଼ା ଇଆଡ଼ୁ ସିଆଡ଼ୁ ବନ ବୋଲିକରି। ବାକି ମୁଇଁ କହେଲି କି ଚାହା ବିସ୍କୁଟ୍ ଇଟା ସେଟା କରି ଖାଇଦିଅ, ଆଉ ଜଲ୍ଦି ଆମେ ତ ରନ୍ଧା ବଢ଼ା କରୁଛୁଁ। ଇଆଡ଼େ ଯଦି ଆମେ ନାସ୍ତା ବନେଇ ବସ୍ମୁ, ଫେର୍ ନାସ୍ତାର ବାସନ ପତର ପଡ଼ବା, ଫେର୍ ମଜା ମଜି ସେଟା, ଫେର୍ ଇଟା ଇଆଡ଼େ ସିଆଡ଼େ ବହୁତ ଟାଇମ୍ ଲାଗ୍ବା। ନାସ୍ତା ସଭେ କିହେ ବି ନା କର, ଆଉ ଚୁଚା ଚାହା ବିସ୍କୁଟ୍ ଟିକେ ଟିକେ ସଭେ ଖ, ଆଉ ଇଟା ବୋଲିକରି। ତ ଏନ୍ତା କରି କରି 12:30 ହେଇଥିଲାନ, ବେଲେ ତାହାକୁ ଭୋକ୍ କଲା, ବେଲେ ହେଥିର୍ ଲାଗି ସେ ଇଆଡ଼ୁ ସିଆଡ଼ୁ ଖାଇ ବସ୍ଲେ। ଆଉ ତାପରେ ଇଟା ସମସ୍ତେ ଖାଇ ସାରଲେନ, ଘରର୍ ବଡ଼ ଲୁକେ ଯେତେ ଅଛନ୍। ଆଉ ଇହାଦେ ମୁଇଁ ଆଉ ନାନୀ ଇଟା ବସୁଛୁଁ, ବେଲେ ମୁଇଁ ଇଟା ଭିଡ଼ିଓ କରବାର୍ ଲାଗି ମୁଇଁ ନାନୀକେ ଟିକେ ଇଟା ମତେ ଦିଅ ଯେ ମୁଇଁ ସବୁ ଭିଡ଼ିଓ କରମି ବୋଲିକରି ଇଟା କହେଲି। ଆଉ ଆମେ ବି ବହୁତ ସାରା ଆଇଟମ୍ ବନେଇଥିଲୁ। ଆଉ ଯେତେ ପାରଲୁ ଚାରିଟା ଛୁଆ, ଦୁଇ ଜଣ ନେଇକରି ଚାରିଟା ଛୁଆ, ଏମାନେ ତ ଭାଇମାନେ କଲେ କଲେ ମୋବାଇଲ୍ ଦେଖିକରି ଯେ ଯାର୍ ଭିତରେ ଥିଲେ। ବାକି ଦୁଇ ଚାରିଟା ଛୁଆ ଧରିକରି ସବୁ ରନ୍ଧାବଢ଼ା କଲା ବେଲକେ ଏତେ କରବାଟା ବି ବହୁତ ମୁସ୍କିଲ୍ ହେଲା। ବେଲେ ସେଥିର୍ଲାଗି ଏଇଟା ଆଉ ପ୍ରାୟ ନୂଆଖାଇ ଟାଇମ୍କେ ବର୍ଷା ବର୍ଷି ଟିକେ ହଉଥିସି ବେଲେ ଲାଇନ୍ଟା କଟି ଯାଇଥିସି। ବେଲେ ସେଥିର୍ଲାଗି ଆମର୍ ଭିଡ଼ିଓ ତ କରବାର୍ ଲାଗି କିହେ ନାଇଁ। ବେଲେ ମୁଇଁ ଭାବଲି କି ମତେ ଦଉଥ ଯେ ନାନୀ, ମୁଇଁ ଭିଡ଼ିଓ ଟିକେ କରିପାରମି ବୋଲିକରି। ଆଉ ବାପା ବି ଖାଏଲେ ଆଉ ସବୁ ବହୁତ ବଢ଼ିଆ। ଏକ୍ଚୁଆଲି କିନି ଆମେ ଦୁଇ ଜଣ ରାନ୍ଧିଥିଲୁ, ନାନୀ ଆଉ ମୁଇଁ ଦୁଇ ଜଣ ମିଶିକରି ରାନ୍ଧିଥିଲୁ। ବାକି ଗୁଟେ କେନ୍ତା ଗୁଟେ ଚମତ୍କାର ଯେ ପୁରା ଟୋଟାଲ୍ କିଛି ନୁନିଆ ନାଇଁ କି କିଛି ଖରାପ ନାଇଁ କି କେନ୍ସିଥି ମିର୍ଚା ନାଇଁ ଲାଗି ବେଶୀ, ସବୁ ବହୁତ ବଢ଼ିଆ ହେଇଥିଲା। ଆଉ ସନ୍ଧ୍ୟା ଟାଇମ୍ରେ ଆମର୍ ଇନୁ ତ ଆଜି ତ ସଣ୍ଡେ ପଡ଼ିଛେ ନୂଆଖାଇ, ବେଲେ ଇନୁ ସନ୍ଧ୍ୟା ଟାଇମ୍ରେ ଆମର୍ ଇନୁ ମାଂସ ଖାଏସନ୍। ଆଉ ଆପଣମାନଙ୍କର୍ ହେନୁ କେନ୍ତା କରସନ୍ ଯେ ନିହାତି କମେଣ୍ଟ କରି କରି ମତେ ବତାବେ। ଆଉ କେନ୍ କେନ୍ ମାନେ ନୂଆଖାଇ କରସନ୍ ଆଉ କେନ୍ ମାନେ ନାଇଁ କରନ୍ ଯେ ସେଟା ବି କମେଣ୍ଟ କରି କରି ବତାବେ। ଆଉ ନୂଆଖାଇଟା ଘରେ ଖାଇଲେ ଯେନ୍ ମଜା ଅଛି ନା, ସେଟା ବାହାରେ ଯେତେ ବି ଆପଣ ଖାଉନ୍, ବିଲକୁଲ ମଜା ନାଇନ। ବେଲେ ସେଥିର୍ଲାଗି ମୁଇଁ ହଜବେଣ୍ଡକେ ଆଗରୁ କହିଥିଲି କି ଦେଖ, ତୁମେ ଯାହା ହେଇଯାଉ ଖର୍ଚ୍ଚା ପଛେ ଚଲବା, କିନ୍ତୁ ନୂଆଖାଇ ଟାଇମ୍ରେ ଚାଲ ଆମେ ଯିମା ବୋଲିକରି କହେଲି। ବେଲେ ବହୁତ ମୁସ୍କିଲ୍ ନୁ ଭଗବାନଙ୍କର ବି ବୋଧେ ଇଚ୍ଛା ଥିଲା ଏଥର। ଗଲା ଥର ତ ଆମେ ଢେଙ୍କାନାଳ ନୁ କରିଥିଲୁ, ସେମ୍ ଆଇଟମ୍ ସବୁ ହେନ୍ତା ବନା ହେଇଥିଲା। ବାକି ସେ ତୁନ୍ ଶାଗ୍ ବନାବାର୍ ଥି ଯେତେ ଖୁସି ନାଇନ, ପରିବାର ସାଙ୍ଗେ ମିଶିକରି ଖାଇବେ ସେଟା ଗୁଟେ ବେଶୀ ଖୁସି ଥିସି। ତ ଏଇଟା ହେଇଗଲା ସବୁ, ଇହାଦେ ନାନୀ ମତେ ଦିଆ ଥୁଆ କରୁଛନ୍। ଆଉ ଅନ୍ଧାର ହେଇଯାଇଛେ ନା, ସେ ଅନ୍ଧାରେ ବି ଦେବାଟା ବି ଟିକେ ମୁସ୍କିଲ୍ ହେଇଯାଏସି। ଆଉ ଆପଣମାନଙ୍କୁ ମୋର୍ ଶାଢ଼ୀଟା ମୁଇଁ କେଭେ ଗୁଟେ ନେକ୍ସଟ ଦିନ ବତାମି। ଆଉ ସବୁ ରିଲେସନ୍ ଘରମାନଙ୍କୁ ବି ଟିକେ ଟିକେ ଆମେ ଯାଇକରି ବୁଲି ବୁଲା କରି ଆସ୍ଲୁ। ଆଉ ସେଥିର୍ଲାଗି ଅଧା ଲୋକର୍ ଘରକେ ଯେଇ ନା ପାରଲୁ, ତ ସେମାନେ ପ୍ଲିଜ୍ ଟିକେ ଖରାପ ନା ଭାବବେ, କେନ୍ଥିର୍ ଲାଗି ଟାଇମ୍ ବି ବହୁତ କମ୍ ଅଛେ। ଆମେ ଫିର୍ ଯାଇକରି ଫିର୍ ଛୁଆର ପଢ଼ା ବି ଲସ୍ ହଉଛେ। ନୂଆଖାଇ 3 ଦିନ ଛୁଟି ଖାଲି ନାମ ମାତ୍ର ଘୋଷଣା କରାହେଇଛେ। ଆପଣମାନେ ଯଦି ଭାବୁଛନ୍ ଆଉ ସଥେ ପଶ୍ଚିମ ଓଡ଼ିଶାର ଲୋକନ୍ ବେଲେ ଭାବି ଦେଖୁନ୍, ଶନିବାର ରବିବାର 2 ଦିନ ଖାଲି, ଆଉ ସୋମବାର ଦିନ ତ ଗୁଟେ ଛାଡ଼ଖାଇ ହେନ୍ତେ ଛୁଟି ଆଏସି। ବେଲେ ଶନିବାର ଦିନଟା ତ ହେନ୍ତେ ଗଣେଶ ପୂଜା ଛୁଟିଟା ଥିଲା, ତାପରେ ରବିବାର ହେନ୍ତେ ଛୁଟି, ଆଉ ସୋମବାର ମାତ୍ର ଗୁଟେ ଦିନ ହିଁ ଛୁଟି କରାହେଇଛେ। ସେଥି ଫେର୍ କୁହାହଉଛେ ନୂଆଖାଇର ଛୁଟି ଆମର 3 ଦିନ ଦିଆହେଇଛେ, ହେଟା ଗୁଟେ ବେକାର କଥା ଏ। ବେଲେ ସେଥିର୍ଲାଗି ଛୁଆର ଏ ବାପା, ଜୁହାର କର ବାପାକେ। ଭିଡ଼ିଓ କର, ଭିଡ଼ିଓ କର, ଭିଡ଼ିଓ କର, ଭିଡ଼ିଓ କର। କରୁଛେ। ନମ କରିଦେ ବାପାକେ। ଜୁହାର ଲେ ଅଟକି। ଇଟା ଖାଇ ଖୁଆ କରି ଆମେ ମଜା କସା କରି ଶୁଇଥିଲୁନ। ଆଉ ଇଟା ହେଇଯାଉଛେ ଆମର୍ ଘରର୍ ନୂଆଖାଇର ଭିଡ଼ିଓଟା ଇଟା। ଆଉ ଆମର୍ ଘରେ ସବୁଥର, ଆମର୍ ଘରେ ବୋଇଲେ ନୂଆପଡ଼ାର ଭିଡ଼ିଓ ଇଟା। ତ ଇଟା କେତେ ସାରା ବନା ହେଇଛେ, ଇଟା ସବୁ ଭାଇ ଆଉ ମୋର୍ ବାପା କରି କରି ଇଟା ଭିଡ଼ିଓ ପଠା ହେଇଥିଲା। ଆଉ ଆମର୍ ଘରେ ମୁଇଁ ଥିଲି ବି ଏତ୍କି ହଉଥିଲା, ଭାବୁଥିଲି ମୁଇଁ ନା ଗଲେ ଏତେ କମିଯିବା କେଁ ବୋଲି, ବାକି ତାନୁ ଆଉ ହଉଛେ। ମୁଇଁ ଥିଲେ ଗାଲି ହୁଏ, ଏତେ ଖାଲି ମତେ ରନ୍ଧେଇ ବୋଲନ୍ ନା, ବେଲେ ମୁଇଁ ରିସ୍ମି ହୁଏ। ଇହାଦେ ଯେ ସବୁ ମୋର୍ ଭାଇମାନେ ବି ସଭେ କରାକରି କରୁଛନ୍ ବେଲେ କିନି, ସଭେ ଇଟା ମିଶିକରି କରିଛନ୍ ବେଲେ ଇଟା ତାକର୍ ଘରର୍ ଇଟା ଆଇଟମ୍ ଦେଖୁନ୍। ଆଉ ନୂଆଖାଇର ମଜା ଆକ୍ଚୁଆଲି ତାକର୍ ଭଲିଆ ଲାଗୁଛେ, ମାନେ ଦନା ଖଲିର ପୁରା ଗୋଲ୍ ଗୋଲ୍ ହେଇକରି ଇଟା ଥିଲା। ଆଉ ଦେଖୁନ୍, ଇଟା ସବୁ ଭାଇ ବି ଦେଖେଇଛେ, ଇଟା ମିଠା ମୁଠି, ଇଟା ସବୁ ଜିନିଷ୍। ମାନେ ଇଟା ହିଁ ମଜା ଏ, ଆମର୍ ଖାନା ପିନା ସବୁ ଜିନିଷ୍ ଟିକେ ଟିକେ ଇଟା ଖାଏବେ ନା, ତ ସେଟା ହିଁ ମଜା ଏ। କାର୍ କେତେ ଆଇଟମ୍ କାଣା କାଣା ହେଇଥିଲା ସବୁ ବୋଲି ଏନ୍ତା ପଚରା ପଚରି କରସନ୍। ବେଲେ ଏଥରଟା ତ ହେନ୍ତା ଟିକେ ସ୍ପେଶାଲ୍ ହେଇଥିଲା, ଏଇଟା ଆପଣମାନେ ଦେଖିପାରୁଥିବେ। ଆଉ ଏଇ ସବୁ ଆକ୍ଚୁଆଲି ମା ବନେଇଛେ, ମା ବନେଇଛେ ବେଲେ କି ସଭେ ହେଲ୍ପ କରିଛନ୍, ମିଲନ, ସୁମନ, ଅର୍ଜୁନ ସଭେ ଟିକେ ଟିକେ ହେଲ୍ପ କରିଛନ୍। ତାର୍ ପରେ ଯାଇକିରି ମୋର୍ ମା ହେତ୍କି କରି ପାରିଛେ। ଆଉ ଏ ସବୁ ଥର ଇଟା ହେସି, ଆର୍ ଇଥର ଦେଖୁନ୍ ସବୁ ଇଟା ବସିଛନ୍ ସାଙ୍ଗେ ଖାଇ। ତ ଆପଣମାନଙ୍କୁ କେନ୍ତା ଲାଗଲା ଯେ ନିହାତି କମେଣ୍ଟ କରି କରି ବତାବେ। ଆଉ ଇଥର ମା ଘରର୍ ଶାଶ୍ ଘରଟା ସବୁ ଦୁହି ଜନ୍ ଘରଟା ଦେଖିଲେ ଆପଣମାନେ। ଆଉ ସମସ୍ତଙ୍କୁ ଫେର୍ ଥରେ ନୂଆଖାଇ ଜୁହାର। ଇନୁ ମା ସବୁ ଦଉଛେ, ଇଆଡ଼େ ସମସ୍ତେ ବସିଛନ୍ ଆଉ ଭିଡିଓ କରୁଛନ୍। ଇ ଭିଡିଓଟା ପୁରା ମୁଇଁ ଯେତେବେଲେ ଏଡିଟ୍ କଲି ସେତେବେଲକେ ଦେଖୁଛେଁ, ଇ ବା ମତେ ତ ଭିଡିଓ ପଠେଇଛନ୍, ମୁଇଁ କେନ୍ତା କରି ଇଟା କରୁଛେଁ ବୋଲି। ତ ବହୁତ ଭଲ୍ ଲାଗଲା ନୂଆଖାଇ ବି। ଆଉ ଫେର୍ ଗୁଟେ ନୂଆ କାଣା ତିହାର୍ ବାହାର୍ ହେଲେ ଆମେ ଫେର୍ ଘର୍ ଯିମୁ। ଆଶା କରିମି ଫ୍ରେଣ୍ଡ ସମସ୍ତଙ୍କୁ ଭଲ୍ ଲାଗିଥିବା। Thank you, ନମସ୍କାର।